Hello everyone, welcome to Sambalpuri Master YouTube channel. ଇ ଭିଡିଓରେ ଆପଣମାନକୁ ଇନଫରମେସନ୍ ମିଲବା, ଯଦି ଘରେ ବସିକିରି କମ୍ପ୍ୟୁଟର କ୍ଲାସ୍ କରବା ଲାଗି ଚାହୁଁଛନ୍ କି କମ୍ପ୍ୟୁଟର କିମ୍ବା ଲ୍ୟାପଟପ୍ ଘିନବା ଲାଗି ଯେ ଚାହୁଁଛନ୍, ବେଲେ ଇ ଭିଡିଓକେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖୁନ୍, ବହୁତ ସାରା ଇନଫରମେସନ୍ ପାଇପାରବେ। ସେଟା ବି ଫ୍ରିରେ କେନ୍ତା କରି କମ୍ପ୍ୟୁଟର ସେଟ୍ ପାଇପାରବେ ଆଉ ଆପଣ ଅନଲାଇନ୍ ଘରେ ବସିକିରି କ୍ଲାସ୍ କେନ୍ତା କରି କରିପାରବେ, ଇ ଭିଡିଓରେ ଆପଣମାନକୁ ମୁଇଁ ଇନଫରମେସନ୍ ଦେବା ଲାଗି ଯାଉଛେ। ତ ଗୁଟେ ସେଣ୍ଟର ଅଛେ ଯେନ୍ଟା କି ଅନଲାଇନ୍ କୋର୍ସ କରଉଛେ, ସେ ସେଣ୍ଟରର ନାଁ ହଉଛେ SST, Smart School of Technology। ଆପଣମାନେ ଦେଖିପାରୁଥିବେ, ମୋର୍ ହାତେ ଗୁଟେ ଲିଫଲେଟ୍ ଅଛେ, ଯେନ୍ଟା କି ବ୍ୟାନର ପୋଷ୍ଟର କୁହାଯାଏସି, ଆଉ ଇଥିରେ ଲେଖା ହେଇଛେ ଯେନ୍ଟା କି SST Smart School of Technology କାଁ କାଣା ଦେସି। ମୁଇଁ ସବୁ ଗୁଟେ ଗୁଟେ କରି ଇନଫରମେସନ୍ ଦେଇ ଦଉଛେଁ। ଏମାନେ କାଣା କରସନ୍, ସ୍ମାର୍ଟ ସ୍କୁଲ ଅଫ୍ ଟେକ୍ନୋଲୋଜି ଯେନ୍ ସେଣ୍ଟର ବାଲେ ଅଛନ୍, ଅନଲାଇନ୍ କ୍ଲାସ୍ କରାସନ୍। ତ କାଁ କାଣା ଦିଆ ହେସି, ଯେନ୍ ଅନଲାଇନ୍ କ୍ଲାସ୍ ସାଙ୍ଗେ ସାଙ୍ଗେ ଯେନ୍ କମ୍ପ୍ୟୁଟର ସେଟ୍ ଦିଆ ହଉଛେ, ସେ କମ୍ପ୍ୟୁଟର ସେଟ୍ରେ କାଣା ଦଉଛନ୍? 15 ଇଞ୍ଚର ମନିଟର, 4 GB RAM, 128 GB memory, mouse, keyboard ଆଉ ୱାଇଫାଇ, ତାର୍ ସାଙ୍ଗେ 1 ବରଷର ୱାରେଣ୍ଟି, ଯେନ୍ଟା କି ଦିଆ ହଉଥିଲା ଆଗରୁ। କିନ୍ତୁ ଏବେ ତାଙ୍କର ବାଧା ଅଛେ ଯେ ମୁଇଁ ପଛଆଡ଼େ ଲେଖି ଦେଇଛେଁ, ଯେନ୍ଟା କି ହ୍ୱାଇଟ୍ ବୋର୍ଡ ଆପଣମାନକୁ ଦିଶୁଥିବା। How to gate, ଇନେ ଆପଣ ଦେଖିପାରୁଥିବେ, how to get desktop set। ଇ ଭିଡିଓକେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖୁନ୍, କେନ୍ତା କରି ଡେସ୍କଟପ୍ ସେଟ୍ ପାଇବେ, ସମ୍ପୂର୍ଣ୍ଣ ତଥ୍ୟ ପାଇଯିବେ। ତ ଯେନ୍ କମ୍ପ୍ୟୁଟର ସେଟ୍ ଦିଆ ହଉଥିଲା ଆଗରୁ, ସେଟା ହଉଛେ 15 ଇଞ୍ଚର ମନିଟର, ଯେନ୍ ଟିଭି ସ୍କ୍ରିନ୍ ଯେନ୍ ରହେସି, ସେଟା ହଉଛେ 15 ଇଞ୍ଚର। ତ ଏବେ କାଣା ଦିଆ ହଉଛେ? 20 ଇଞ୍ଚର ମନିଟର ଦିଆ ହଉଛେ, ତାର୍ ସାଙ୍ଗେ ସାଙ୍ଗେ 8 ଜିବିର ର୍ୟାମ୍। ଆଗରୁ 4 ଜିବିର ର୍ୟାମ୍ ଦିଆ ହଉଥିଲା, ଏବେ 8 ଜିବିର ର୍ୟାମ୍। ମାନେ ସବୁ ଜିନିଷକେ ଟିକେ ଟିକେ ବଢ଼େଇ ଦିଆ ହେଇଛେ, ଷ୍ଟୁଡେଣ୍ଟ ମାନଙ୍କର ଲାଗି ଅପଗ୍ରେଡ୍ ଭର୍ଜନର ସବୁ ଜିନିଷ ଦିଆ ହଉଛେ। ତାର୍ ସାଙ୍ଗେ ସାଙ୍ଗେ 256 ଜିବିର SSD। ଆଗ ଦିଆ ହଉଥିଲା 128 ଜିବିର SSD, ଏବେ ଦିଆ ହଉଛେ 256 ଜିବିର SSD, ଯେନ୍ଟା କି ପ୍ରୋସେସର ରହିଛେ i5, i5 processor ରହେବା। ତାର୍ ସାଙ୍ଗେ ସାଙ୍ଗେ ମାଉସ୍, କିବୋର୍ଡ ଆଉ ୱାଇଫାଇ। ମାଉସ୍, କିବୋର୍ଡ କମ୍ପ୍ୟୁଟର ଲାଗି ନିହାତି ଜରୁରୀ। ତାର୍ ସାଙ୍ଗେ ସାଙ୍ଗେ ୱାଇଫାଇ, ଯେନ୍ଟା କି ଇଣ୍ଟରନେଟ୍ କନେକ୍ସନ୍, ଇଣ୍ଟରନେଟ୍ ବ୍ରାଉଜିଂର ଲାଗି ମୋବାଇଲର ହଟସ୍ପଟ୍ ଦେଇକିରି କମ୍ପ୍ୟୁଟର ସିଷ୍ଟମରେ ସେଟା ଆସାନି ହେସି, ଯେନ୍ଟା କି ୱାଇଫାଇ କନେକ୍ସନ୍ ରହେଲେ। ତାର୍ ସାଙ୍ଗେ ସାଙ୍ଗେ 1 ଇୟରର ୱାରେଣ୍ଟି। ଯେନ୍ କମ୍ପ୍ୟୁଟର ସେଟ୍ ଦିଆ ହଉଛେ, ସେ କମ୍ପ୍ୟୁଟର ସେଟ୍ରେ 1 ବର୍ଷର ୱାରେଣ୍ଟି ରହେବା। ଯଦି ବି ନସି ବିଗିଡ଼ି ଯାଉଛେ, ସେଟା ସଜେଇକରି ଦେବାର କାମ ହଉଛେ ସେଣ୍ଟରର ଦାୟିତ୍ୱ, ହେଲା। 1 ବରଷର ୱାରେଣ୍ଟି ରହୁଛେ। ତାର୍ ସାଙ୍ଗେ ସାଙ୍ଗେ କେନ୍ କୋର୍ସ କରିପାରବେ? ଅନ୍ୟ ସେଣ୍ଟରରେ ଯେନ୍ତା DCA, PGDCA, ADCA, DTP, Tally, ବହୁତ ସାରା କୋର୍ସ ରହିସି, ସେମ୍ ଇ ଜାଗାରେ ବି ରହିଛେ। ଅନଲାଇନ୍ କ୍ଲାସ୍ କରିପାରବେ, ଘରେ ବସିକିରି କ୍ଲାସ୍ କରିପାରବେ, କମ୍ପ୍ୟୁଟର ସେଟ୍ ବି ଦିଆହେବା, ଆଉ କୌଣସି ନିକେ ଯିବାର ବି ନାଇଁ ପଡ଼େ। ତ ସମ୍ପୂର୍ଣ୍ଣ ଇନଫରମେସନ୍ ନେବା ଲାଗି ଆପଣମାନେ ସ୍କ୍ରିନ୍ରେ ଦିଆ ହେଉଥିବା ନମ୍ବରରେ କଲ୍ କରିକିରି ଆହୁରି ଡିପଲି ଇନଫରମେସନ୍ ନେଇପାରବେ। ଆଉ ଗୋଟେ ଜିନିଷ ମୁଇଁ ଇନଫରମେସନ୍ ଦେବା ଲାଗି ଚାହିଁମି ଯେ ଆଗରୁ Smart School of Technology center ତରଫରୁ ଆଗରୁ ପଇସା କିଛି ଚାର୍ଜ କରା ବିଲକୁଲ ନାଇଁ ହୁଏ। ତ ଆଜକାଲ ଫ୍ରଡ୍ ବଢ଼ି ଚାଲଲାନ, ତ ଆପଣମାନେ ଟିକେ ଆୱେର୍ ରହିବେ, ସଜାଗ ରହିବେ, ଆଉ କୌଣସି ବ୍ୟକ୍ତିକୁ ଆଗରୁ ପେମେଣ୍ଟ ନାଇଁ କରବେ। କାଁ ହେଲା ଯେ ଆଜକାଲ ବହୁତ ସାରା ଫ୍ରଡ୍ ବଢ଼ି ସାରିଛେ। ତ ଆପଣମାନେ ଆୱେର୍ ରହୁନ୍ ଯେ SST, Smart School of Technology କେତେବେଲେ ଆଗରୁ ଷ୍ଟୁଡେଣ୍ଟ ମାନଙ୍କରନୁ, ଯେକୌଣସି ଷ୍ଟୁଡେଣ୍ଟରୁ ପେମେଣ୍ଟ ଚାର୍ଜ ନାଇଁ କରେ। ଯେନ୍ ଦିନ ଷ୍ଟୁଡେଣ୍ଟର ଆଡମିସନ୍ ରହେସି, ସେ ଷ୍ଟୁଡେଣ୍ଟ ଯଦି ଏଗ୍ରି ଅଛନ୍ କ୍ଲାସ୍ କରବା ଲାଗି, କମ୍ପ୍ୟୁଟର ନେବା ଲାଗି, ଆଉ ସେହି ଦିନ ହିଁ ସ୍ମାର୍ଟ ସ୍କୁଲ ଅଫ୍ ଟେକ୍ନୋଲୋଜି ଷ୍ଟୁଡେଣ୍ଟର ଘରକେ କମ୍ପ୍ୟୁଟର ପହଞ୍ଚିଲା ପରେ ପେମେଣ୍ଟ ଚାର୍ଜ କରାହେସି, ଆଉ ଆଗରୁ ପେମେଣ୍ଟ ଚାର୍ଜ କରା ନାଇଁ ହୁଏ। ତ ଆପଣମାନେ ଇ ଜିନିଷକେ ଜାନିଥାଉନ୍। ଆଉ କେନ୍ତା କରି କମ୍ପ୍ୟୁଟର ସେଟ୍ ପାଇବେ, ସେଥିଲାଗି ଆପଣମାନେ କାଣା କରବେ? ଦିଆହେଇଥିବା ସ୍କ୍ରିନ୍ରେ ନମ୍ବରରେ ଯୋଗାଯୋଗ କରୁନ୍ ଆଉ ସବୁ ଇନଫରମେସନ୍ ପାଇପାରବେ। ଯଦି କିଛି ଡାଉଟ୍ ରହିଛେ ବେଲେ ଡାଇରେକ୍ଟ କଲ୍ କଲେ ଜଣା ପଡ଼ିବା। ତ ଏଜୁକେସନ୍ ରିଲେଟେଡ୍ ଇ ଭିଡିଓ, ଏଜୁକେସନ୍ ରିଲେଟେଡ୍ ଆଗାମୀ ଭିଡିଓ ମାନେ ସବୁ ରହେବା। ତ ଆପଣମାନେ କାଣା କରୁନ୍, ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍ କରିଦଉନ୍, ଆଉ ଭିଡିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ ଟେ କରିଦଉନ୍। ତ ଦେଖା ହେମା ଗୁଟେ ନୂଆ ଭିଡିଓରେ।